ଦୁର୍ଗା ମୂର୍ତ୍ତି ବନା ଚାଲିଛେ, ଅଧା ହେଇଗଲାନ। Guys, most welcome to my new vlog. ତ ଆଜି ମୁଇଁ ଅଛେଁ ପଦମପୁର ହସ୍ପିଟାଲନ, ଆଉ ତମକୁ ମୁଇଁ ଦେଖାମି ଆଜି ପଦମପୁର ହସ୍ପିଟାଲର। ଜାଗା ଚେଞ୍ଜ ହେଇଛେ, କାଁ କରି ବେଲେ ଯେନ୍ ଜାଗାନ ଦେଖା ଦୁଖି ହଉଥିଲା ସେ ଜାଗାଟା ରିପେୟାରିଂ ଚାଲିଛେ କାମ, ବେଲେ ଜାଗା ଚେଞ୍ଜ ହେଇଯାଇଛେ। ଆଉ କେନ୍ ଜାଗାନ ଇହାଦେ ବର୍ତ୍ତମାନ ଦେଖା ହଉଛେ, ତମକୁ ମୁଇଁ ଦେଖାମି ଟିକେ। ଆଉ ଇଟା ବହୁତ ଦିନ ହେଲାନ ଭିଡ଼ିଓ ନି ଆସୁଥାଇ, ପ୍ଲିଜ୍ ମାଫ କରବେ। କମେଣ୍ଟରେ ତ କହୁଛନ୍ ଭାଇ, ମୁଇଁ ତମକୁ ଲିଙ୍କ ଦେମି, ଟେନସନ୍ ନି ନିଅ। ଆଉ ଯେନ୍ ମାନେ ଚ୍ୟାନେଲ୍କେ ନୂଆ ଆଇଛ, ସବସ୍କ୍ରାଇବ୍ କରିଦିଅ, ଲାଇକ୍ କରିଦିଅ, ଆଉ ଭିଡ଼ିଓ ତୁମର ଲାଗି ବହୁତ ଜଲ୍ଦି ଆନମା। ତ ଚାଲ, ଠିକ୍ ଅଛେ, ଆଜି ଦେଖାମି ତମକୁ ମୁଇଁ ଆମର ଇ ହସ୍ପିଟାଲର ଟିକେ କିଛି। କେନ କରବା ଯେ? କରିପାର। ଆନ୍ତର୍ଜାତିକ ଆମର ପରଟା ମରା ଚାଲିଛେ ନା ହୋ। ଇହାଦେ ସବୁ ରଜାମାନଙ୍କର ହତା ଥିଲା ଇଟା, ବୁଝିଛୁ ତ? ତତେ କିଛି ଦେଇଛନ୍ତି, ତୁଇ ଟିକେ ହେଲେ। ହଁ, କାଁ ବୋଇଲୁ? ଇଟା ଦୁର୍ଗା ମୂର୍ତ୍ତି ବନା ଚାଲିଛେ, ଅଧା ହେଇଗଲାନ। ଦେଖୁଥିବ, ଇ ଜାଗାନ ଯେନ୍ତା ବସା ହେସି ଦୁର୍ଗା। ସାମ୍ନାକେ ତ ଦେଖିପାରୁଥିବ କେତେ ଭିଡ଼ ବି ହେସି ଯେ। ଇଟା ଅଛନ୍ ଆମର୍ ଆଜ୍ଞା ରେ। ଇଟା ଅଛନ୍। ସେମାନେ ଏତେ ମେହନତ କରି କରି ଏଇ ବାବୁରେ। କମେଣ୍ଟ କରବ, ସେୟାର କରବ ଆମର୍ ଭିଡ଼ିଓ କେନା ବୋ। ହଁ, ଆଜକି ଦେଖି ପାରବ ଆମେ ବହୁତ। ଏଇଟା ଭିଡ଼ିଓ କେନ୍ତା ଲାଗଲା ସିଓର କମେଣ୍ଟରେ କହବ। ତ ଆମେ ଯାଉଛୁଁ ନା ଘରକେ, ଭିଡ଼ିଓ କେନୁ ରଖୁଛୁଁ, ସେତେବେଲେ ଯାକ ଭଲସେ ତ, ଟେକ୍ କେୟାର।